ନମସ୍କାର, ଜୟ ଭୀମ ଫ୍ରେଣ୍ଡସ୍। କେନ୍ତା ଅଛ ସବୁ? ଆଶା କରୁଛେଁ ଭଲରେ ଥିବ ଆଉ ମୁଇଁ ବି ଭଲରେ ଅଛେଁ। ୱେଲକମ୍ କରୁଛେଁ ମୋର୍ ଆଜିର୍ ବ୍ଲଗ୍‌କେ। ତ ଆଜି ଆମେ 12 ବଜେ ଆଡ଼େ ବାହାରି ପଡ଼ିଛୁଁ ଗୁଟେ ବୁଲାବୁଲି କରବାର୍ ଲାଗି। ତ ଇମନକେ ତାଙ୍କର୍ ସାମାନ କାଣା ଦେବାର୍ ଥିଲା, ତ ଇନେ ଦି ପକାଲେ ଆଉ ସିଧା ଆମେ ଗଲୁଁ କଲମପୁର। ତ କଲମପୁର ଗଲୁଁ ଆଉ ଆମେ ଗୁଟେ ମିକ୍ସଚର୍ କିଣି ପକାଲୁଁ, କାଏଁ ଯେ କି ଆମକେ ଚାହା ସାଙ୍ଗେ ଖାଇବାର୍ ଥିସି ସକାଲେ। ତାପରେ ଇ ଲୋକକେ ଦେଖ, ଯେନେକେ ଯିବା ବେଲେ କିଛି ନା କିଛି ଗୁଟେ ଖାଇବେ ଏକା। ତ ଇମାନେ ମିଠା ମୁଠି ଗୁଟେ ଖାଇ ପକାଲେ। ତାପରେ ମତେ ଯିବାର୍ ଥିଲା ଫ୍ୟାନ୍ସି ଷ୍ଟୋର୍‌କେ, କାଏଁ ଯେ କି ଗୁଟେ ସାଇଡ୍ ରିଙ୍ଗ ନେବାର୍ ଥିଲା। ତ ଦେଖି ପାରୁଥିବ, ଏତେ ବି ଲୋକ୍ ନାଇଁ ଥି ସେନ। ତାପରେ ମୋକେ ବାଛା ବୁଛି କରି ଗୁଟେ ସିଲେକ୍ଟ କରି ପକାଲି। ସାମାନକେ ଦେଖବ ଆର୍ ରେଟ୍ ଶୁନବ ବେଲେ କେନ୍ ଆଙ୍ଗେଲରୁ ବି ନି ଲାଗବାର୍ କି ଇଟା 50 ଟଙ୍କା ଦିଆ ହେଇଛେ ବୋଲି। ତାପରେ ସେନୁ ଆମେ ପଲେଇ ଆସ୍ଲୁଁ ମେଡିକାଲ ଷ୍ଟୋର୍‌କେ, କାଏଁ ଯେ କି ମୋର୍ ଶ୍ୱଶୁର୍ ଲାଗି ମେଡିସିନ୍ କିଣବାର୍ ଥିଲା। ତ ଆମେ ସେନୁ ମେଡିସିନ୍ କିଣି ପକାଲୁଁ। ଏ ନନି, କାଁ କରୁଛୁ ଇନ? ଚାଲ୍ ଘରକେ, ମା ଖୋଜୁଛେ ତତେ। ଖାଲି ଖାଇ ବୁଲୁଛୁ। ଘରକେ କେତେବେଲେ ଯିବୁ? ପାଠ୍ ସାଠ୍ କେତେବେଲେ ପଢ଼ବୁ? ହାଁ? ଚାଲ୍। ତତେ ଖୋଜି ଖୋଜି ପୋଡ଼ା ଛାନି ଦେଲେ ରେ ନନି, ତତେ ଖୋଜଲେ ବି ନି ମିଲବାର୍ ତୁଇ। ତାପରେ ଆମ ଘରେ ମୋର୍ ଶ୍ୱଶୁର୍ କୁକୁରାକେ ଡାକୁଥିଲେ ବେଲେ ମୁଇଁ ତାକର୍ ପିଲାକେ ଡାକି ଆସ୍ଲି, ଦେଖ କେନ୍ତା। ତାପରେ ମୁଇଁ ଲାଗି ପଡ଼ଲି ମୋର୍ ରନ୍ଧା ବଟା କାମରେ। ଆଜି ଟିକେ ଜଲ୍ଦି ରାନ୍ଧି ପକାଲି, କାଏଁ ଯେ କି ଭାତ୍ ଅଲଗା ଜାଗାକେ ଗୁଟେ ଯିବାର୍ ଥିଲା, ତ ସେ ଲାଗି ଆଜି ଜଲ୍ଦି ଟିକେ ରୋଷେଇ କରିସାରଲି। ଆଉ ଇଟା ଆଳୁ ଚଣା ରାନ୍ଧି ସାରଲା ପରେ ଇଟା ଆର୍ ତାରେ ମୁଇଁ ଦାଇଲ୍ ଦୁଲା ବି ଟିକେ ରାନ୍ଧି ପକାଲି। ଫେର୍ ଇଟା ରାନ୍ଧି ସାରଲା ପରେ ଇଟା ମୋର୍ ଶାଶ୍ ଭାତ୍ ଶାଗ୍‌କେ ପ୍ୟାକ୍ କଲେ ଆର୍ ବାହାରକେ ଟିକେ ଆନ ବଏଲେ ଯେ ଦେଖ କେନ୍ତା ଗରମ୍। ଯାହା ବି ହଉ, କେନ୍ ନୂଆ କପଡ଼ା ଆନିଯିବି ବଏଲି ଆର୍ ଦେଖ କେନ୍ତା ଦେଶୀ ଯୁଗାଡ଼ଟେ କରିଛେଁ। ଇଟା ପରେ କହେସନ୍ ଇଣ୍ଡିଆରେ ଟ୍ୟାଲେଣ୍ଟର କମି ନାଇଁ ବୋଲି। ଇଟା ହଉଛେ ସେ ଟ୍ୟାଲେଣ୍ଟ ଏ, ଯେନ୍ନ କି ଆଡ଼ଜଷ୍ଟ କରବାଟା। ତାପରେ ଇଟା ଟିଫିନି ଦୁଇଟାନେ ଶାଗ୍ ଭର୍ତ୍ତି କରିଦେଲୁ, ଆର୍ ନ କିନି ଇଟା ଭାତ୍ ଭୁତା ରେଡି କରି ପକାଲୁ। ଆଉ ମୁଇଁ, ମୋର୍ ଶାଶ୍ ଆର୍ ମୋର୍ ମଝିଆ ଶାଶ୍ ଦେଖ ବାହାରି ପଡ଼ଲୁ ଭାତ୍ ନି ଦେବାର୍ ଲାଗି, କାଏଁ ଯେ କି ମୋର୍ ଶାଶ୍‌ର ତାଙ୍କର୍ ବଡ଼ମା ଗୁଟେ ଖରାପ୍ ହେଇଯାଇଥିଲେ, ତ ଇନ ଆମେ ଭାତ୍ ଶାଗ୍ ନି ଦେଇଥିଲୁ। ଇଆଡ଼େ ମୋର୍ ମଝିଆ ଶାଶ୍ ତାଙ୍କର୍ ନିତିଲା ଖରିକିନା ସବୁ ସଫା କରୁଥିଲେ। ତ ଆଜିର୍ ଭିଡିଓ ଏତ୍କି ଥିଲା ଫ୍ରେଣ୍ଡସ୍। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବ। ଆଉ ହଁ, ୟୁଟ୍ୟୁବରେ ଦେଖୁଛ ବେଲେ ଗୁଟେ ସବସ୍କ୍ରାଇବ୍ କରିଦେବ। ରହିଲି, ଟାଟା, ଜୟ ଭୀମ।